ମୁଇଁ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଜି ମୁଇଁ ନୂଆ ରେସିପିଟେ ଦେଖାମି ଆପଣମାନକେ। ଆଉ ସେଟା ହଉଛେ ଭିଡିଓରେ ମୁଇଁ କହେମି, ଭିଡିଓ ବନାଲା ବେଲେ କହେମି, ଏହାଛେନୁ ମୁଇଁ ନାଇଁ କହେ। ତ ଆପଣମାନେ ଦେଖିଲେ ପୁରା ଜାନିପାରବେ। ଆଉ ନୂଆ ପ୍ରକାର ଜିନିଷଟେ ବନାମା ଆମେ। ଆଉ ଇ ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ଟେ କରବେ, ଆର୍ ଯେନ୍ମାନେ ନୂଆ ଅଛନ୍ ବେଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ଟେ କରିଦେବେ, ନାଇଁ ଭୁଲବେ। ଆଉ ଆସୁନ୍ ଫେର୍ ବନାମା, ବନାବାରଟା ଷ୍ଟାର୍ଟ କର୍ମା। ଆଉ ନୂଆ ନୂଆ ଭିଡିଓମାନେ ଆସିଲେ ଦେଖିବେ ପ୍ଲିଜ୍। ଆଉ ଯେନ୍ମାନେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ଟେ ନିଶ୍ଚୟ କରବେ। ଆଉ କମେଣ୍ଟ କରବାରଟା ବିଲକୁଲ ବି ନାଇଁ ଭୁଲବେ, କମେଣ୍ଟଟେ ଜରୁର କରବେ। ଆସୁନ୍ ଫେର୍ ଦେଖମା। ହେଲୋ ସାଙ୍ଗମାନେ, ଆମେ ବନାମା ମିଲ୍ ମେକର୍ର ପକୁଡ଼ି। ଆଉ କେନ୍ତା ପ୍ରକାର ବନାମା ଯେ ମୁଇଁ ଫିର୍ ଆପଣମାନକେ ଦେଖାମି। ଦେଖୁନ୍, ମୁଇଁ ମିଲ୍ ମେକର୍ ଇଟା ନେଇଛେଁ, ସୋୟା ବଡ଼ି ଯେନ୍ ବୋଲସନ୍, ଧନିଆ ପତର୍ ଦେଖୁନ୍ ଛୋଟ୍ ଛୋଟ୍ କରି କାଟି ଦେଇଛେଁ। ତାରପରେ ଜିରା ଇଟା ଦେଖୁନ୍, ହଲ୍ଦି ପାଉଡର୍, ତାରପରେ ମିର୍ଚା ପାଉଡର୍, ତାରପରେ ଅଦା ଲେସୁନ୍ର ପେଷ୍ଟ ଇଟା ଦେଖୁନ୍। ଆଉ ଇଟା ମୁଇଁ ଟିକେ ନେଇଛେଁ ସୁଢ଼ା, ଆର୍ କଞ୍ଚା ମିର୍ଚାକେ ଛୋଟ୍ ଛୋଟ୍ ପିସ୍ କରି କାଟି ଦେଇଛେଁ। ଆଉ ନୁନ୍ ଇଟା ଦେଖୁନ୍, ନିଜର୍ ସ୍ୱାଦ୍ ହିସାବେ ଦେବେ। ଆଉ ପିଆଜ୍ ଗୁଟେ ଇଟା ଛୋଟ୍ ଛୋଟ୍ କରି ମୁଇଁ କାଟି ଦେଇଛେଁ। ଆଉ ବେସନ୍, ଆଉ ଆମେ ଇଟା ରିଫାଇନ୍ ତେଲ୍ରେ ଆମେ ଛାନ୍ମା। ଆଉ ତାରପରେ ଆମେ କିନି ଦେଖୁନ୍, ପାଏନ୍ ମୁଇଁ ଇଟା ଗରମ୍ କରିଦେଇଥିନି। ଆଉ ଟିକେ ବୁତରି ଦେମା ଗରମ୍ ପାଏନ୍ଥି। ଦେଖୁନ୍, ବୁତରି ଗଲା ପରେ ତାରପରେ ଆମେ ବନାମା। ଗୁଟେ ମୁଇଁ ଦେଖୁନ୍, ଗମଲାଟେ ନେଇଛେଁ, ଆଉ ଏଥିରେ ସବୁ ଜିନିଷ୍ ଆମେ ପକାମା, ଯାହା ଯାହା ଜିନିଷ୍ ବି ଆମେ ଇଟା କରିଛୁଁ। ଦେଖୁନ୍, ବେସନ୍ ଇଟା ମୁଇଁ ଦେଇ ଦଉଛେଁ। ତାରପରେ ଆମେ ଦେମା କଟା ପିଆଜ୍, ତାରପରେ ଜିରା ଦେମା, ହଲ୍ଦି, ତିଖା ଲାଲ୍ ମିର୍ଚା ଗୁଣ୍ଡ, ତାରପରେ ଅଦାର ପେଷ୍ଟ, ମିର୍ଚା, କଞ୍ଚା ମିର୍ଚା, ତାରପରେ ଦେମା ଧନିଆ ପତର୍, ତାରପରେ ଦେମା ସୁଢ଼ା, ତାରପରେ ଦେମା ନୁନ୍, ଆର୍ ସବୁକେ ଆମେ ମିଶେଇ ଦେମା। ଦେଖୁନ୍, ସବୁକେ ଆମେ ମିଶେଇ ଦେମା ଭଲ୍ କରି। ପାଏନ୍ ଦେଖୁନ୍, ଟିକେ ମୁଇଁ ଦେଇଦେନି। ଅଦାର ପେଷ୍ଟ ଦେବେ ବେଲେ କିନି ତାର୍ ଟେଷ୍ଟ ଟିକେ ବହୁତ ହି ବଢ଼ିଆ ଲାଗ୍ସି ପକୁଡ଼ିଥି, ଯେନ୍ସି ବି ପକୁଡ଼ିଥି ହଉ। ଆଉ ଜିରା ଦେଲେ କିନି କିଛି ବି ପେଟ୍କେ ଖରାପ୍ ନି କରେ, ହେଲେ ତେଲିଆ ଜିନିଷ୍ ତ ପେଟ୍ ଏକା ହିଁ ଖରାପ୍ ହେସି, ଏସିଡ୍ ହେଇଯାଏସି। ତ ଜିରା ଦେଲେ କିଛି ବି ଅସୁବିଧା ନାଇଁ ହୁଏ। ଦେଖୁନ୍, ଭଲସେ ଆମେ ଗୁଲେଇ ଦେମା। ଆରାମସେ ବନେଇ କରି ବର୍ଷା ପାଗେ ଖାଇ ପାରବେ ମିଲ୍ ମେକର୍ର ପକୁଡ଼ି। ଦେଖୁନ୍, ହେଇଗଲା। ଟିକେ ବହଲ୍ ଥିବା, ବେଶୀ ପାଣି ନାଇଁ ଦଉଁ। ଦେଖୁନ୍, ଟିକେ ବୁତରି ଯାଉ ମିଲ୍ ମେକର୍, ଆଉ ତାର୍ ପରେ ଆମେ ଏଥିରେ ପକାମା। ଦେଖୁନ୍, ପୁରା ଫୁଲି ଗଲାନ, ଛାନି ଦେମା। ଦେଖୁନ୍, ପୁରା ଫୁଲି ଯାଇଛେ ପୁରା ସବୁ ଯାକ। ଦେଖୁନ୍, ପୁରା। ପୁରା ଚିପି ଦେମା ସୁଖା କରି ସବୁକେ। ଦେଖୁନ୍। ଦେଖୁନ୍, ମୁଇଁ ସବୁକେ ପୁରା ଚିପି ଦେଇଛେଁ, ସୁଖା ହେଇଯାଇଛେ। ଆଉ ଦେଖୁନ୍, ଟିକେ ଟିକେ ଖାଲି ଏନ୍ତା ପ୍ରକାରେ ଟିକେ ଟିକେ ଜଷ୍ଟ ଖାଲି କାଟିଦେମା ମଝି ମଝି। ଦେଖୁନ୍, କାହିଁକିନା ଇଟା ଟିକେ ବଡ଼୍ ସାଇଜ୍‌ର ଏ ମିଲ୍ ମେକର୍, ଆଉ ସେ ଛୋଟ୍ ସାଇଜ୍‌ର ବି ଆଏସି। ଦେଖୁନ୍, ସବୁକେ କାଟି ଦେସି ଆର୍ ମୁଇଁ ଦେଖାମି। ଦେଖୁନ୍, ମୁଇଁ ସବୁକେ କାଟି ଦେଇଛେଁ ଏଇଟା ଟିକେ ଟିକେ। ଆଉ ଇଥିରେ ଆମେ ବେସନରେ ଆମେ ସବୁକେ ପକେଇଦେମା। ଦେଖୁନ୍। ଗୁଲେଇ ଦେମା ଭଲ୍ କରି। ପୁରା ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆପଣମାନେ ବି ଥରେ ଏନ୍ତା ବନେଇ କରି ଖାଇ ଦେଖିବେ ଆଉ ମତେ କମେଣ୍ଟରେ ଜରୁର କହିବେ। ବାଦଲ ବାଦଲ କରିଛେ ଆଜିକା ଶନିବାର, ତ ବହୁତ ହି ବଢ଼ିଆ ଲାଗ୍ବା ଖାଇବାର୍ ଲାଗି। ସନ୍ଧ୍ୟାରେ ବି ବନେଇ କରି ଖାଇ ପାରବେ, ସକାଲେ ବି ବନେଇ କରି ଖାଇ ପାରବେ। ତ ଦେଖୁନ୍, ପୁରା ରେଡ଼ି ହେଇଗଲା। ଟିକେ ଖାଲି ମିନିଟେ 2 ମିନିଟ୍ ଖାଲି ଆମେ ଟିକେ ଢାପି ଦେମା, ଆଉ ତାରପରେ ଆମେ ଛାନି ପକାମା। ଟିକେ ମୁଇଁ ଢାପି ଦଉଛେଁ। ଦେଖୁନ୍, ଦେଖୁନ୍, ମୁଇଁ କଢ଼େଇ ଗୁଟେରେ ତେଲ୍ ବସେଇ ଦେଇଛେଁ, ଆଉ ଗରମ ହେଇଗଲାନ ତେଲ୍, ତ ଆମେ ଇହାଛିନୁ ଛାନି ପକାମା। ଦେଖୁନ୍, ଦେଖୁନ୍, ଉଲ୍ଟେଇ ଦେମା। ଦେଖୁନ୍, କେତେ ସୁନ୍ଦର ହେଇଛେ। ଦେଖୁନ୍, ହେଇଗଲାନ, କାଢ଼ି ଆନମା। ଦେଖୁନ୍, ବାକିଟାକେ ଛାନି ପକାମା। ବହୁତ ହିଁ ବଢ଼ିଆ ଲାଗ୍ସି। ଦେଖୁନ୍। ସୋୟା ବଡ଼ିକେ ବହୁତ ପ୍ରକାର କରି ହେସି, ଯେନ୍ତା କି ପକୋଡ଼ି ବନାନା, ଆର୍ ବି ବହୁତ ରେସିପି ମାନେ ହେସି। ବହୁତ ବଢ଼ିଆ ବି ଲାଗ୍ସି ସୋୟା ବଡ଼ିର, ମତେ ତ ବହୁତ ଟେଷ୍ଟ ଲାଗ୍ସି, ଯେନ୍ତା ପ୍ରକାର ବନାଲେ ବି। ଦେଖୁନ୍, ଦେଖୁନ୍, ଉଲ୍ଟେଇ ଦେମା। ଦେଖୁନ୍, କେତେ ସୁନ୍ଦର ହେଇଛେ ପୁରା। କାଢ଼ିଦେମା ଆଉ ବାକିଟାକେ ମୁଇଁ ଫିର୍ ଛାନି କରି ଦେଖଉଛେଁ ଆପଣମାନକେ। ଦେଖୁନ୍। ଦେଖୁନ୍, ସବୁ ଯାକ ପକୋଡ଼ି ମୁଇଁ ଛାନି ପକାନି, ବହୁତ ବଢ଼ିଆ ହେଇଛେ। ଦେଖୁନ୍। ଦେଖୁନ୍, ରେଡ଼ି ହେଇଗଲା ମିଲ୍ ମେକର୍ର ପକୋଡ଼ି। ଆଉ ଏଥିରେ ଧନିଆ ପତର ଚଟନି ସାଙ୍ଗେ ବି ଖାଇ ପାରବେ, ଆଉ ଟମାଟର ସସ୍ ସାଙ୍ଗେ ବି ଖାଇ ପାରବେ। ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ଆପଣମାନେ ବି ଥରେ ଏନ୍ତା ବନେଇ କରି ଖାଇ ଦେଖିବେ। ଦେଖୁନ୍। ଦେଖୁନ୍, ମିଲ୍ ମେକର୍ର ପକୋଡ଼ି ପୁରା ରେଡ଼ି ହେଇଗଲା। ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ବହୁତ ସୁନ୍ଦର ବି ହେଇଛେ। ଭିଡ଼ିଓକେ ଆମେ ଇନୁ ରଖମା। ଜୁହାର, ଜୟ ମା ସମଲେଇ।